ମୁରିବାହାଲ ଅଞ୍ଚଳରେ ଦିନ୍‌କେ ଦିନ୍ ଅପରାଧ ସଂଖ୍ୟା ବଢ଼ି ବଢ଼ି ଚାଲିଛେ। ଦିନ୍ ବେଲା ଅପରାଧୀମାନେ ଲୁଟ୍ କରବାର୍ ସାହସ୍ କରି ଲୋକର୍ ଠାନୁ ଟଙ୍କା ଲୁଟି ନେଉଛନ୍। ମୁରିବାହାଲ ଥାନା ଭିତରେ ଠିଆ ଥିବାର ଇ ବୋଲେରୋକେ ଦେଖୁନ୍। ତିନ୍ ଜନ୍ ଲୋକ୍ ବୋଲେରୋକେ ଭଡ଼ା କରି ଆଣିଥିଲେ। ଗାଡ଼ି ମାଲିକ୍ ନିଜେ ଗାଡ଼ି ଚଲଉଥିବାର ବେଲେ ଗାଡ଼ିରେ ଥିବାର ତିନ୍ ଜନ୍ ଲୋକ୍ ଗାଡ଼ି ମାଲିକ୍‌କେ ଡରେଇ ଚାବି ନେବାର୍ କରୁଥିବା ବେଲେ ମାଲିକ୍ ନିଜର୍ ବୁଦ୍ଧି ଖଟେଇଥିବାର୍ ଲାଗି ଆଜି ନିଜର୍ ବୋଲେରୋ ଚୋରି ହେବାରୁ ବଚିଗଲା। ଆସୁନ୍, କାଣା କହୁଛନ୍ ଜାନ୍‌ମା ଗାଡ଼ି ମାଲିକ୍ ନୁ। ଆଜ୍ଞା, ନୂଆପଡ଼ାନୁ ଆମର୍ ଗାଡ଼ି ଭଡ଼ା କରି କରି ତିନ୍ ଲୋକ୍ ଗଲେ, ଭଡ଼ା କରବାର୍ ଲାଗି ଗଲେ ଆଉ ଖରିଆରକୁ ଆସ୍‌ଲେ। ଖରିଆର ଆସ୍‌ଲା ପରେ ଦେବଙ୍ଗ ଯିମୁ କହେଲେ। ଦେବଙ୍ଗକୁ ଆସ୍‌ଲା ପରେ ମୁରିବାହାଲ ଆସୁଁ ବଏଲେ, ମୁରିବାହାଲ ଆଉ ଦେବଙ୍ଗ ମଝିରେ ସେମାନେ ଉତରଲେ, ଗାଡ଼ି ଠିଆ କରି କରି କର ବଏଲେ ଆଉ ଉତରଲେ ଆଉ ଚାବି ସିଧା ମାଙ୍ଗଲେ। ଚାବି ଦିଅ ବୁନା ତୋଡ଼ନେ। ତ ମୋର୍ ଭାଗ୍ୟ ଭଲ୍ ଆଜ୍ଞା, ଇଆଡ଼ୁ ଗୁଟେ ଆମର୍ ବୁଲେଟ୍ ନେ ଗୁଟେ ଭାଇ ଗୁଟେ ଯାଉଥିଲେ, ତାଙ୍କର୍ ନାଁ ତ ମୁଇଁ ଜାଣିନି, ଆମର୍ ଭାଇ ଏନା। ସେ ତାକୁ ମୁଇଁ ଜୋରରେ ରୋଡ଼ି କରି ଚିଲ୍ଲାଲି, ଏ ଆଜ୍ଞା, ଏନ୍ତା ଏନ୍ତା କଥା। ସେ ଲେହେଁଟି କରି ଆଏଲା, ତାପରେ ସାଙ୍ଗେ ସାଙ୍ଗ ବୋଲେରୋ ଭାଇ ମାନେ ବି ଆଏଲେ, ଆମର୍ ସେ କାଣା ରୋହିତିଆ କାଣା ବିକି ଭାଇ, ବିକି ଭାଇ ବି ଆଏଲେ, ଆଉ ସେଟା ଧରା ଧୁରି କରି କରି ବସେଇ, ସେମାନେ ବେଗ୍ ଉତରି କରି ଭାଗୁଥିଲେ ନା। ଭାଗୁଥିଲା ପରେ ଭଡ଼ା ବି ନେଇ ଦେଇଥିଲେ। ତାପରେ ଭଡ଼ା ବି ନେଇ ଦେଇਥੇ ଆଉ ସେମାନେ କହେଲା କେ ସାଙ୍ଗେ ସାଙ୍ଗେ ଲଗେ ପଇସା ଦେଲେ, ଭଡ଼ା ବି ଦେଲେ ଆଉ ଆସୁଥିଲେ। ନାଇଁ ନାଇଁ, ବିକି ଭାଇ ବୋଇଲେ ବସ, ଆଉ ବିକି ଭାଇର ମୋଟର ସାଇକେଲ ମୁଁ ଆସଲି ଥାନାକେ, ବିକି ଭାଇ ତାଙ୍କୁ ଥାନାକେ ଆନିକରି ଗାଡ଼ି ସମେତ ଆନିକରି ରଖିଛନ୍ତି। ମାନେ ତୁମର ବୋଲେରୋ? ମୁଇଁ ଘରୁ ଖାଇକିରି ଯାଉଥିଲି, ଆର୍ ଆମର୍ ଯମୁନାର ମୁରିବାହାଲ, ଯମୁନା ମୁରିବାହାଲ ଯେନ୍ ଆସବାର୍ ସାହୁପଡ଼ାର ଆଗେ, ଜଷ୍ଟ ପୁଲିର, ସେନେ ଦାଦା ମତେ ଅଟକାଲେ। କିଏ ଅଟକାଲେ? ଡ୍ରାଇଭର ଦାଦା, ଯେନ୍ ଗାଡ଼ିଟା ଯାର୍ ଓନର୍ ଅଛେ। ଆର୍ ଭାଇ ଦେଖୁନ୍, ଆର୍ ମାନେ ମତେ ଗାଡ଼ି ଚାବି ମାଗୁଛନ୍, ଆଉ ଗାଡ଼ି ଚାବି ମାଗୁଛନ୍ ବୋଲି କହେଲେ। ବୋଇଲେ ମୁଇଁ ତାପରେ ଆମର୍ ବିକି ଦା, ଆମର୍ ପ୍ରେସିଡେଣ୍ଟ ଯେନ୍ ଆମର୍ ଡ୍ରାଇଭର ସଂଘର, ତାହାକୁ ଫୋନ୍ କଲି। ଆର୍ କହେଲି, ଦାଦା ଏନ୍ତା ସେନ୍ତା, ଆର୍ ଆସୁନ୍ ବୋଇଲେ ଦାଦା ଆସ୍‌ଲେ ଆରୁ ସେମାନଙ୍କୁ ତାକର୍ ଆଇଡେଣ୍ଟିଟି ମାଗଲୁ ଯେ ସେମାନେ ଆଇଡେଣ୍ଟିଟି ବି ନାଇଁ ଦେଲେ, ତାକର୍ ଆଧାର ନାଇଁ ଦେଲେ। ସେଠୁ ଆମକୁ ଟିକେ ସନ୍ଦେହ ଲାଗଲା। ମାନେ ଆକ୍ଚୁଆଲି ପ୍ଲାନିଂ, ଫୁଲ୍ ପ୍ଲାନ୍ ଗାଡ଼ି ନେଇ ଯାଇଥିତେ, ନାଇଁ ପହଞ୍ଚିଥିଲେ। ହେଲେ ଆମେ ତାପରେ ଆନିକରି ମୁରିବାହାଲ ପୋଲିସରେ ଦେଲୁ।